guys, welcome to my new vlogs. ଦେଖିପାରୁଥିବେ, ଇଟା ଆମେ ଯାଉଛୁଁ, ଇଟା କୁସମଖାଇ ଯାଉଛୁଁ। ଇଟା ଆମର୍ ସାଇଡ୍‌ରେ ଅଛେ। ଇଟା ବହୁତ ଯେଟା ଫେଟା ଜାଗା ଅଛେ। ଇଟା ଏବେ, ଇଟା ହେଲା ଗୁଟେ ହେଲା, ଇଟା ଗୁଟେ ହେଇଛେ। ଏ ଆନ ଦେଖମା, ଆନ। ହଁ, ଦେଖି, ଇଟା ଦେଖିପାରୁଥିବେ, ଇଟା ଏନ୍ତା, ଇଟା ଆଉ ବଡ଼ା, ଆଉ ପକା ଯାଉଛେ। ଇଟା ଆମର୍ ପିଲାମାନେ ଉଣା ଯାଉଛେ। ସେଠି ଆମର୍ ମାକଡ଼ଟା ମହା ଉଣଉଛନ୍। ଇଟା ଆମର୍ ଗଛ୍ ଏନ୍ତା ଅଛେ, ଟିକେ ଭଲସେ ଦେଖେଇ ଦେବି ରୋ। ଆମର୍ ମାକଡ଼ ଆଉ ଟିକେ ଯା ପାଇଲେ ବର୍ତ୍ତମାନ। ଇଟା ଗଛ୍ ଏନ୍ତା ଅଛେ। ଇଟା ଗୁଟେ, ଇଟା କାଇଟେ, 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 ମାକଡ଼ ଖାଇଛେ। ଇଟା ବର୍ତ୍ତମାନ ମାକଡ଼ ବାହାରି ଗଲେନ। ଚାଡ଼ ଗଛ୍ ଉପରେ ଚଢ଼ି ଯାଇଛେ ପରେ। ଆରେ ଇଟା ମାତ୍ର ଏତେ ତୁଲି ପାରଲୁ, ଇଟା ତଲେ ପକା ହେଇଯାଇଛେ, କାଁ କର୍ମା କହ, ଇଟା ଧୋଇକିରା ଖାଇଯିବା ଏଖେନ୍। ଆଉ ଟିକେ ପାଖେ ଗୁଟେ ଅଛେ, ଗୁଟେ ଜାଗାଟେ, ସେନେ ଇଟା ଆପଣ ମାନଙ୍କୁ ଦେଖାଯିବା। ଇଟା ପିଲା ଆମର ଉତରି ପଡ଼ଲେ। ଆଉ ନି ନା, ସବୁ ଖାଇ ଦେଇଛୁଁ ଆମେ। ଇଟା ଏନ୍ତା ଅଛେ ଗଛ୍, ଇଟା ଭାଙ୍ଗି ଭୁଙ୍ଗା କିରି ଇଟା ପଡ଼ିଛେ। ଇଟା ଜାଗାଟା କେଁ କର୍ମା, ଭଲ୍ ନି ନା। ଇଟା ଆମର ଇଟା ସାରିକିରା ଇଟା ସବୁ ଯାଉଛୁଁ। ଇଟା ଗୁଟେ ପାଖକେ ଆଇଲେ। ଇଟା ଯାଉଛନ୍, ଇଟା ସେ ଚାଲି ଚାଲି ଯାଉଛନ୍। ସେ ଖାଇବାର୍ ଲାଗି ଆକ୍ଚୁଆଲ ଟିକିରା ପୁରା ଭୋକିଲା ହେଇଯାଇଛନ୍ ନା, ସେଥିର୍ଲାଗି ମହା ସ୍ପିଡ ଯାଉଛନ୍ ଇଟା। ଇଟା ଗୁଟେ ରାସ୍ତା ନେ ପାଇଛୁଁ ଇଟା। ଇଟା ଆମର ପିଲା ରାସ୍ତା ବତଉଛନ୍ ବର୍ତ୍ତମାନ ସେବକ। ଇଟା ଛୋଟ୍ ନଲିଆ ହେ, ବଟ୍ ବହୁତ ଭଲ୍ ଲାଗ୍ସି। ଏନ୍ତା କିଛି ଦିକ୍କତ ନି ନାଇଁ ନେ। ଇଟା ଦେଖି ପାଏନ୍ କମ୍ ଆଉଛେ, କାଁ କର୍ମା। ଇଟା ପାଏନ୍ ଯେଟା ଯାଉଛେ ଦେଖୁଛନ୍। ଇଟା ଆମର ଏଖେନ୍ ଆଡ୍ଡା ଯିବା ପରେ ଖାଇବାର୍ ପାଇଁ। ଚ୍ୟାନେଲ୍ ନା ଜାଣା ବି ନୁ, ଆମର ଇ ଚ୍ୟାନେଲ୍ କେ ପ୍ଲିଜ୍ ସବସ୍କ୍ରାଇବ୍, ଲାଇକ୍, କମେଣ୍ଟ କରିଦେବେ। ଚାରଟା ପଛେ କଲେ ବି ଚଲବା। ଆର୍ ଇ ଦେଖିପାରୁଥିବେ ଯେ ଭିଡିଓ ବ୍ଲଗ୍ସ ବନଉଛେ। ସେ ଆଗଦିର୍ ବାଲାଟା ମହା ସ୍ପିଡ ଯାଉଛନ୍। ଏକଲା ଏକଲା ନି ଖାଇଦେବ ହୋ, ଆମର ଗାଁ ମେନ୍ ରୋଡ। ଏ ଗାଡ଼ି ଆଉଛେ ଇଟା। ଇଟା ଯାଉଛନ୍ ଇଟା। ଇଟା ଆମର କୁସମ ଦେଖିପାରୁଥିବେ ଇଟା। ଇଟା ବଡ଼ ବଡ଼ କୁସମ। ଦେଖିପାରୁଥିବ ଗାଇସ୍। ଦେଖିପାରୁଥିବ, ଏଇଟା ଆମର କୁସମ ଡାଲେ। ଆଉ ଏଇଟା ମାନେ ଇଏ କରୁଛନ୍। ଚ୍ୟାନେଲ୍ କେ ଲାଇକ୍ କରବ। ଦେଖିପାରୁଥିବେ, ଏଠି ଯାଇଥିଲେ, ଦୁକାନ ଯାଇଥିଲେ। ଆସ, ଆସ, ଭଲ୍ ସିଙ୍ଗର ମାନେ। ଏବେ ସିଙ୍ଗର ଗୁଟେ ଆସିଛନ୍, ଇଟା ଗଜବ ଗୀତ ଗାସନ୍ ଏମନେ। କୁସମ ଏଖେନ୍ ଖାଇବାର୍ ଲାଗି ଆସିଛନ୍, ଆଉ ଗୁଟେ ଆସିଛନ୍। ଇଟା ପୁରା ଗଜବ ଅଛନ୍, ଦେଖ। ଆରେ ଖାଇ ସାରୁଛନ୍ ଇମାନେ, ଗୀତ ଗାଇବେ, ଦେଖବ, ତାହାରୁ ଶୁନବ, ଟିକେ ଯିବ। ଗାଇବେ ଏଖେନ୍। ଏଗୋ, ଏଗୋ, ଚୁନ୍ତେବଲା ଲିସାବଲା ପିଲା, ଦନେ ବସିଥିଲୁ। ଅଇଗୋ, ଅଇଗୋ, ଅଇଗୋ। ଇଟା ମାକଡ଼ ଅଛନ୍, ପୁରା ଯେନ୍ଟା କି ପୁରା ଜୋସ୍ ଥି ଖାଉଛନ୍ କୁସମ। ମସ୍ତ ଲାଗୁଛେ ଆଜ୍ଞା, ପୁରା ଆଉ ଟିକେ କିଛି ନୁନ୍ ମିର୍ଚା ପଡ଼ିଥିଲେ ଆଉ ଭଲ୍ ଲାଗିଥିତା। ଏତେ ନେ ଷ୍ଟପ୍ କରୁଛୁଁ, ବାକି ପଛେ ଇ ବ୍ଲଗ୍ ଛାଡ଼ି ସାରଲା ବାଦ ଆଉ ଗୁଟେ ଅପଲୋଡ୍ କରବାର୍ ଲାଗି ଯିମୁ। ଲାଇକ୍ କରବେ, ସବସ୍କ୍ରାଇବ୍ ବି କରିଦେବେ। କିଛି ମାଇଣ୍ଡ ନାଇଁ ରଖବେ, ଆଉ ଲାଇକ୍ ଆଉ ସବସ୍କ୍ରାଇବ୍ ଦୁଇଟା କରିଦେବେ।